ହେଇଗଲା। Friends, good morning. Urmi Sambalpuri ବ୍ଲଗ୍ ଥି ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଚାଲ, ସକାଲର ଟାଇମ୍ ଏଇଟା, ସବୁ ସାଇଲି ମୁଇଁ ଗଧା ବୁଡ଼ା, ସବୁ କବାର୍ କାମ୍ ସାରିକିରି ପୂଜା ପାଠ ସାଇଲି। ଆଉ ଏଇଟା ନାସ୍ତା କରି ବସଲିନ, ସଭେ ନାସ୍ତା କରି ସାଇଲିନ, ନିମା, ମେଘା, ମାହି, ତାର ବାପା, ମୋର୍ ଶାଶ୍ ସଭେ। ଆଉ ବାକି ଥିଲି ମୁଇଁ। ଆଜ୍ ଲେଟ୍ ହେଇଗଲାନ ଗାଧି ବୁଡ଼ିକିରି ଆସବାର୍କେ, ବହୁତଟେ ଗହୁ ଧୁଇବାର୍ ଥିଲା। ସବୁ କାମଟା ସାରିକିରି କିନି ଗହମ ଆନିଛନ୍ ବେଲେ ଧୁଇକିରି ସୁଖାଲି ଛତ୍ ଥି। ଆଉ ଫେର୍ କପଡ଼ା ଲତା ବି କାଚବାର୍ ଥିଲା, କାଚି କୁଚାକିରି ସବୁ ସୁଖାଲି। ତାର୍ ବାଦ୍ ଇଟା ଗାଧିକିରି ଆଇଲି ବେଲେ ବହୁତ ଲେଟ୍ ହେଇଗଲାନ, ସଭେ ନାସ୍ତା ପାଏନ୍ କରିସାରିଥିଲେନ। ଆଉ ଦେଖ, ଲାଇଟ୍ ବି ଗୋଲ୍ ହେଇଯାଉଛେ। ଦେଖ, ମାହିକେ ଇଟା ପଢ଼େଇ ଦେଲି ଘାଏ, ସବୁ ସାରିଲା ପରେ ଆଉ ଫେର୍ ରନ୍ଧା ବଢ଼ା ବେଲେ ଏନ୍ତା କରି କରି ତ ଟାଇମ୍ ନା ହଉଥାଏ, ମୁଇଁ ଭିଡ଼ିଓ ହେଥିର୍ ଅପଲୋଡ଼ କରି ନା ପାରବାର୍। ଲାଇଟ୍ଟା ବି ଥର୍ ଥର୍ ଯାଉଛେ ଘର୍ ଭିତରେ ବେଲେ ଦେଖ, ଚାର୍ଜିଂ ଲାଇଟ୍ ଭଲସେ ଉଜାଲା ବି ନାଇଁ ଦିଶେ। ଛୁଆକେ ପଢ଼ାମି କହେଲେ ବି ବେଲେ ହେଲେ ଫେର୍ ବସେଇକିରି କିଆ ପଢ଼ାଲି, ସବୁ ଭୁଲ୍ ହେଇଗଲାନ। ମାହି ବହୁତ ଜାଣୁଥିଲା ପଢ଼ି, ସବୁ ଭୁଲ୍ ହେଇଗଲାନ। ବେଲେ ଟିକେ ଟିକେ ଫେର୍ ମନେ ନା ପକାଲେ ଦେଖ, ଫେର୍ ଯଦି ସ୍କୁଲ ଖୁଲବା ବେଲେ ଆଉ କିଛି ଜାନି ନାଇଁ ପାରେ। ବେଲେ କାମ୍ କବାର୍ ଟିକେ ଛାଡ଼ିକିରି ତାହାକେ ଟିକେ ଦେଖବାକେ ଲାଗୁଛେ। ତ ଏଇଟା ମୁଇଁ ନାସ୍ତା ପତର୍ ସାରିକିରି ଇଟା ରାନ୍ଧି ରାନ୍ଧିକି ତାହାକେ ପଢ଼ଉଥିଲି ମୁଇଁ, ରନ୍ଧା ନାଇଁ ଇଟା। ଆଉ ଇଆଡ଼େ ଦେଖ, ମୋର୍ ଭାତ୍ ହେଇକିରି ଇଟା ଦାଏଲ୍ ବସେଇଥିଲି ମୁଇଁ, ଆଉ ହେଣ୍ଡୁଆ ପାତଲ୍ଘଣ୍ଟା କରୁଥିଲି। କାଲି ପତାଲ୍ ଭଲ୍ ନାଇଁ ଲାଗ୍ବାର୍ କହେଲି ବେଲେ ହେଣ୍ଡୁଆ ଦେଇକିରି ଇଟା ପତାଲ୍ କରିଦଉଥିଲି। ଆଉ ଇଟା ପଢ଼ି ସାରିଲା ପରେ ମାହି ପଲାଲା ଖେଲି। ଘାଏ ପଢ଼ଲେ ସେ କିନି ଗୋଡ଼ ହାତ୍ ଦୁଖଉଛେ କହୁଛେ, ହେଲେ ଯା ଖେଲି ଆସ୍ବୁ କହେଲି। ଆଉ ଇଟା ବାକି ରନ୍ଧା ରୁନ୍ଧି ମୁଇଁ କରମି ବୋଲିକିରି ଇଟା ଭାତ୍ ଦାଏଲ୍ ଉତରେଇକିରି ଇଟା ହେଣ୍ଡୁଆ ପତାଲ୍ଟା ଭାଜୁଥିଲି। ଛୁଆମାନେ ଘରେ ଥିଲେ ବି ଗୁଗଉଥିବ ଆଉ ଭଟାକି ଗଲେ ବି ମନ୍ଟା ଭଟାକି, କାହିଁ ଗଲା, କାଁ କରୁଛେ କହିକିରି। ବେଲେ ଦେଖ, ଇଆଡ଼େ ମୁଇଁ ରାନ୍ଧୁଛେଁ, ସେ ଖେଲି ପଲାଲା। ପ୍ରାୟ ମୋର୍ ଦେରେନ୍ ନିକିନ ଯାଏସି। ଆଉ କେତେ କେତେବେଲେ ଖୁଲି ଆଡ଼କେ ବି ବାହାରି ଯାଏସି, ମୋର୍ କାକି ଶାଶ୍ ଘର୍ ଆଡ଼େ ବି। ଆଉ ସବୁବେଲେ ଖାଲି ତ ଛୁଆକରଟା ବଦମାସି ନୁହେଁ। ବେଲେ ଇଟା ଠିକ୍ ବସଉଥିଲି ତୁନ୍ଟା, ଆଉ ବାକି ତୁନ୍ ଶାଗ୍ କାଟ୍ମି କହୁଥିଲି, ସେ ତାର୍ କାନ୍ଦି ଶୁଭଲା ବେଲେ ଇଟା ଫିର୍ ମୁଇଁ ବାହାରଲି। ହେଇଗଲା। ହଁ, ସେ ଡ୍ରାଇଭର ଗଲତି ଆଗ ଜଲତେଇଥିଲେ, ସେ କେନା କେନା କଟଲା, ସେ ଜାନେ ସବୁ ମିଲବା। ଅଧା ଅଧା ବି କଟଲା। ୟା ତେ ବନା କେ କହବାର ହୋ ହେନ୍ତା। କହୁଥିଲେ ତ ହେନ୍ତା। ହେନ୍ତା କଟେଇଥିଲେ ପରେ। ଛାଡ଼ିଗଲା, ଦେଖ ଦେ। ଦେଖ ନା କେନ୍ତା କହୁଛେ, ସରାଲି କାନ୍ଦସି ଏତ୍କି କଟା କରନା, ରିଡ଼ି କଟା କରସି। ଛାଡ଼ିଗଲା। ସରାଲି ବେଳେ ବେଳେ କଟା କରସି, ରିଡ଼ି ସଲା ବିଲ କଟା। କଥା ଦିଛୁ। ମାହି ବହୁତ ଜୋର୍ ଜୋର୍ ସେ କାନ୍ଦୁଥିଲା ବେଲେ ମୋର୍ ଦିଅର୍ କେନ୍ତା କହୁଛନ୍, ଆମେ ସଭେ ହସି ପକାଲୁ। ହେନ୍ତା କହେଲେ ସେ ଚୁପ୍ ହେଇଯାଏସି। ମାହି ଟିକେ ଆମର୍ ଫୁଲେଇ ନେଲେ କିନି ମାନି ଯାଏସି। ଆଉ ସେ କନ୍ଦା କନ୍ଦି କଲା ବେଲେ ଭିଡ଼ିଓ ବି ନାଇଁ କରିନୁ, ଇଟା ଆର ବେଲର୍ ଭିଡ଼ିଓ ଏ ସିଧା। କପଡ଼ା ଲତା ସବୁ କାଚିକିରି ଉପରେ ଦେଇଥିଲି, ସବୁ ଓଲିକିରି ଆନଲି। ଗହମଟା ଶୁଖେଇଥିଲି, ସେଟା ବି ଆନବାର୍ ଥିଲା। କେତେ କାମ୍ ଥିସି। କହେସନ୍ ଲୋକ୍ ଘରେ କାଏଁ କାମ୍, ଘର୍ ଭିତରେ ଖାଲି ରାନ୍ଧି ରାନ୍ଧି ଖାଉଛନ୍, ବାକି କେତେ କବାର୍ ଥିସି, କେତେବେଲେ ଫୁରସତ୍ ନାଇଁ ହଉଥାଏ। ଅଧା ଲୋକ୍ କହେସନ୍, ତୁମର୍ ତ କିଛି କାମ୍ ନାଇଁନ, ହେଲେ ଫେର୍ ବୁଲି ନାଇଁ ଆସ, ବୋଲିକିରି ବି ଲୋକ୍ କହେସନ୍। ବେଲେ ଘରେ କେତେବେଲେ ଫୁରସତ୍ ନାଇଁ ହଉଥାଏ, ଗୁଟେ କାମ୍ ସାରିଲେ ଆଉ ଗୁଟେ କାମ୍ ବାହାରୁଥିସି। କେତେବେଲେ ଘରର୍ କାମ୍ ସରେ ନାଇଁ, ବେଲେ ଯାହାଟା ସେନ ଜାନସି। ଦେଖ, ଇଟା ଆର ବେଲ ସବୁ କପଡ଼ା ଲତା ଇଟା ଓଲିକିରି ନେମି, ତାର୍ ପରେ ଫିର୍ ଗହମକେ ନେମି, ଫିର୍ ତେହେର ନାସ୍ତା ପତର୍ ବନଉଛନ୍ ଛୁଆମାନେ। ଆଉ ଛୁଆମାନେ କିନି କାମ୍ କଲେ ବି ପୁରା ସଫା କରି ନାଇଁ କରନ୍, ବନେଇକିରି ଖାଏବେ, ମନ୍ ଲାଗଲେ ଧୁଇବେ, ନାଇଁ ହେଲେ ପକେଇ ବି ନେବେ, ଇ ଲୋକ୍ ଧୁଇବ, ସଖଲିବ, ଇ ଲୋକର୍ ସୁବିଧା ଥି ଛୁଆମାନେ କରବେ କି? ଆଉ ଛୁଆକରଟା ହେନ୍ତା ହେ, କପଡ଼ା ଲତାଟା ଏଇଠି ରଖିଦେଲି। ତାର୍ ପରେ ସବୁ ଗହମକେ ମୁଇଁ ସଖଲିକି ନେଇଯିମି। ଆମର୍ ନ ପାରାର୍ ଲାଗି ମହାନ୍ ଦଶା, ବୋଲେ ପୁରେ ଥି ଶୁଖାବ, ଉପରେ କି ଡାବବ। ଏଇଟା ଗୁଟେ ଶାଢ଼ୀ ଥି ଶୁଖେଇଥିଲି, ଗୁଟେ ଓଢ଼ନୀକେ ଡାବିଛେଁ। କେତେ ପଥର ଇଟା ବାଡ଼ି ଲଦବ ସେଥି, ନାଇହେଲେ ସବୁ ପାରା କୁଆ ମାନେ ଅଡ଼େଇକିରି ଖାଇଦେବେ, ଅସ୍କଟ କରିଦେସନ୍। ବେଲେ ଇଟା ଆମେ ବର୍ଷା ମାସ ଲାଗି ଗହମ ଇଟା ମଗେଇଛେଁ ମୁଇଁ 50 କେଜି, ବେଲେ ପାଚରି ପୁଚରା ଧୁଇ ଧୁଆ କରି ଇଟା ଶୁଖେଇକିରି ରଖିଦେମି। ବେଲେ ଇଟା ପାଚରି ପାଚରି କରି ଧୋଉଛୁଁ ଗହମକେ ଆମେ, ଆଉ ବର୍ଷା ମାସ ଲାଗି ରଖିଦେମୁ ସବୁ। ବର୍ଷା ମାସ୍ କାଏଁ କହ, ବର୍ଷା ଆଉ ଜାଡ଼୍ 8 ମାସ୍ଟେ ଯିବା ଇଟା। ଫେର୍ ସବୁ ଧୁଇ ଧୁଇକିରି ଏନ୍ତା ଖରାଥି ଭଲସେ ଶୁଖେଇ ଶୁଖେଇକିରି ଡବାଥି ଭରିଦେମୁ। ପୁରା ଶୁଖିଯାଇଛେ। ଆଉ ଘାଏ ଶୁଖେଇଦେମି ଇଟା, ଦୁଆରେ ଶୁଖାଲେ ବି ଚଲବା କାଏଲ୍‌କେ, ଆଜକା ଉପରେ ପୁରା ଶୁଖିଯାଇଛେ। ବେଲେ ଏନ୍ତା କରିକିରି 2-3 ଦିନ୍ ଏଛେନ୍ ଯେନ୍ 50 କେଜି ଗହମ ଅନା ହେଇଛେ, ସଫା କରି କରି ଧୁଇଦେମୁ। ଆଉ ତାର୍ପରେ ଶୁଖେଇଦେମି। ମୋର୍ ଶାଶ୍ ବି କରି ଲାଗସନ୍, ଏକ୍ଲା ତ କରି ନାଇଁ ହୁଏ ସବୁ କାମ୍ କରିକିରି। ଛୁଆମାନେ ବି ଟିକେ ଟିକେ ହେଲ୍ପ କରସନ୍, ମୋର୍ ଶାଶ୍ ବି କରସନ୍ ଯେନ୍ଟା ପାରସନ୍। ହେଲେ ସବୁକେ ଇଟା ଧୁଇକିରି ତଲ୍କେ ନେଇଯିମି। ଆଉ ଇ ଉପର୍ ଚଢ଼ା ଉତରା ତ ମହା ନୁଡୁଆ ଏ, ଖରାତି ପୁରା ଅଥା ଲାଗିଯାଉଛେ ଟିକେ ସିଢ଼ି ଚଢ଼ବ ବେଲେ। କାଁ କରବ, ଆଉ ନାଇଁ କରଲେ ବି ନାଇଁ ଚଲେ। ବର୍ଷା ମାସ ହେଲେ ସବୁ ସୁବିଧା କରି ନାଇଁ ରଖବ ବେଲେ କାଣା, ପାଏନ୍ ବର୍ଷୁଥିବା ଆଉ ବସି ବସି ଖାଏବାର୍ ଲାଗି ତ ସବୁ ସୁବିଧା କରା ଲାଗ୍ବା। ଚଉଲ୍ ଧୁଆ ଲାଗ୍ବା, ଗହମ୍ ଧୁଆ ଲାଗ୍ବା, ସୁର୍ଷୋ ଧୁଇକି ରଖ୍ଲେ ଯାକର୍, ସବୁ ଜିନିଷ୍ଟା ତାର୍ ମାନେ 8 ମାସ ଲାଗି ଖଞ୍ଜିକି ରଖ୍ଲେ ଯାକର୍। ଆମେ ସିଧା ସୁର୍ଷୋ, ମିର୍ଚା, ଗହୁଁ, ଚଉଲ୍ ସବୁ ଧୁଇ ଧୁଆ କରି ଶୁଖେଇକି ରଖିଦେସୁଁ। ବର୍ଷା ମାସେ ତ କିଛି ହୁଏନି କହ କରି। ବୋଇଲେ ବରି ପାପଡ଼ ମାନେ ସରଲାନ ରଖବାରଟା, ଏଇଟା ଗହମଟା ରଖା ହଉଛେ। ଆଉ ଦେଖ, ଏଇଟା ସନ୍ଧ୍ୟା ବେଲ ନାସ୍ତା ବନଉଥିଲା ଆମର୍ ନିନି। ବୋଇଲେ ଜଣେ କହିଥିଲେ, ଗୁଟେ ଆମର୍ ସବସ୍କ୍ରାଇବରଟେ, କି ସିମେଇ ଥି ତ ମିଠାଟା ଦେଖାଲ, ବାକି ନମକିନ୍ ବାଲା ଉପମା ଦେଖାବ ବୋଇଲେ, ସେଥିର୍ଲାଗି ଏଇଟା ସିଝେଇଥିଲା। ସିଝେଇଥିଲା ବେଲେ ଭିଡ଼ିଓ କରି ପକା ଗୋ ମା, ତୋର୍ ସବସ୍କ୍ରାଇବର କହୁଥିଲେ କେଁ ଯେ, କହେଲା ବେଲେ ଇଟା ମୁଇଁ ଭିଡ଼ିଓଟା କରଲି। ନାହେଲେ ସେମାନେ ସନ୍ଧ୍ୟା ବେଲ ନାସ୍ତା ବନାସନ୍ ଟା ମୁଇଁ ଭିଡ଼ିଓ ନାଇଁ କରେନ, ଆଉ ସେମାନେ ବି ବିତ୍ ବିତାସନ୍ ଭିଡ଼ିଓ କରବାର୍କେ, କି ଭିଡ଼ିଓ କରୁଥିବ ବୋଲେ ଟାଇମ୍ ଲାଗ୍ସି ବନାବାର୍ଟା କହେସନ୍, ଆଉ ମହାନ୍ ଗରମ ଲାଗୁଛେ ଆମର୍ ଇ ରୁମ୍ ଥି। ବୋଇଲେ ମୁଇଁ ଯାହା କରସି ଟା ପ୍ରାୟ କରି ମୁଇଁ ଭିଡ଼ିଓ ବନାସି, ଆଉ ସେ ତାକର୍ଟା ସେମାନେ କରଲେ ମନ୍ ଲାଗଲେ ବନାସନ୍, ନାହେଲେ ନାଇଁ। ଆଉ ଛୁଆମାନେ ସୋର୍ ବି ନାଇଁ କରନ୍ ଭିଡ଼ିଓ କରବାର୍କେ। ବୋଇଲେ ମୁଇଁ କହିଥିଲି ଉପମା ବନାଅ ବୋଇଲେ ମତେ କହେବ ଯେ ମୁଇଁ ଭିଡ଼ିଓ କରମି, ଗୁଟେ ମୋର୍ ସବସ୍କ୍ରାଇବର କହିଛନ୍ ବୋଲିକିରି। ବୋଇଲେ ଏଇଟା ତାମାନେ କରୁଥିଲେ ବୋଇଲେ ମୁଇଁ ଆଇଲି ଏଇଟା ଗହମ କପଡ଼ା ନେଇକିରି ଆଉ ଭିଡ଼ିଓ ଟିକେ କରିଦେଲି। ଆଉ ସକାଲର୍ ଚକେଲି କରିଥିଲି, ପିସାନ୍ ବି ଥିଲା, ବାଟିଥିଲି ଟା ବେଟରଟା, ବୋଇଲେ ସେ ଚକେଲି ବି କରିଦେଲି। ବୋଇଲେ ଉପମା ବି ଖାଇଲେ ଆଉ ଚକେଲି ବି ଖାଇଲେ। ଛୁଆକର୍ଟା ତ ଖାଲି ଖାନା ଏ, ବୋଇଲେ ନାସ୍ତା ଫାସ୍ତା ନାଇଁ ମଗେଇନ। ଆଉ ସନ୍ଧ୍ୟାକେ ଟିକେ ନାସ୍ତା ନାଇଁ ହେଲେ ଛୁଆମାନଙ୍କର ମନ୍କେ ନାଇଁ ଆସେ। ଆଉ ଏଇଟା ଚାହା ପାଏନ୍ ପିଇ ସାରିଲା ପରେ ଚକେଲି ଚାହା ଖାଇସାରିଲିନ, ସବୁ ସଙ୍କଲି ଶୁଖଲା କରି ରଖିଦେଲି। ଏଇଟା ମେଘା ଆମର୍ କୁନ୍ଦୁରୁ ଆଲୁ କାଟିଦେଲା। ତାରପରେ ଏଇଟା ମୁଇଁ ଚଟୁ ବସାଲିନ, କୁନ୍ଦୁରୁ ଆଲୁଟା ଭାଜିଦେମି। ଇଆଡ଼େ ଭାତ୍ ହଉଛେ, ତାରପରେ ଫିର୍ ଦାଏଲ୍ ବସାମି। ବୋଇଲେ ଜଲ୍ଦି ରାନ୍ଧି ଦେସି କହୁଛେଁ, ବହୁତ୍ ଟେ ଗରମ୍ ଲାଗୁଛେ। ସନ୍ଧ୍ୟା ବେଲେ ଗାଧବାର୍କେ ଇଚ୍ଛା ହଉଛେ, ଆଉ ମତେ ଭଲ୍ ନାଇଁ ଲାଗୁଥି, ଫିର୍ ଦୁର୍ବଲ୍ ବି ଲାଗୁଛେ, ବୋଇଲେ ଗାଧବାର୍କେ ଡର୍ ଲାଗୁଛେ। ବୋଇଲେ ଆଏଜ୍ ଟିକେ ଜଲ୍ଦି ରାନ୍ଧିଦେଲେ ଗାଧତି କିଆ ବୋଲିକିରି ମୁଇଁ ଇଟା ଜଲ୍ଦି ଜଲ୍ଦି ରନ୍ଧା ରନ୍ଧି କରୁଛେଁ। ଏମାନେ ନାସ୍ତା ବନଉଛନ୍, ମୁଇଁ ଇଆଡ଼େ ରାନ୍ଧି ବସୁଛେଁ, ନାହେଲେ ମୁଇଁ 7 ବଜେ ହିଁ ଆରମ୍ଭ କରସି। ଆଉ ଆଏଜ୍ ଟିକେ ଜଲ୍ଦି ରାନ୍ଧିଦେଲେ ଫିର୍ ଗାଧଲେ ଟିକେ ପଙ୍ଖା ନ ବସଲେ ଭଲ୍ ଲାଗ୍ବା କହୁଛେଁ। ବହୁତ ହି ଗରମ୍ ଲାଗୁଛେ ଆଏଜ୍, ଏକ୍ସେସ୍ ଗରମ୍ ଲାଗୁଛେ। ପାଏନ୍ ଡେଲି ବର୍ଷୁଛେ ସନ୍ଧ୍ୟା ବେଲେ, ହେଲେ ଫିର୍ ବହୁତ୍ ହି ଗରମ୍ ଲାଗୁଛେ। ଆଉ ବାହାର୍ ଆଡ଼େ ଟିକେ ଯାହା ତାହା ଲାଗୁଥିସି, ଧୁକା ଧୁକି ଆଉଥିସି ବେଲେ, ଇ ରୁମ୍ ଭିତରେ କହନି ଯାହା ଲାଗୁଛେ ଯେ। ଘର୍ ଭିତରେ ଫିର୍ ଘର୍ ଭିତରେ ଇଟା ହେଲେ ବିଲକୁଲ୍ ଧୁକା ବତାସ୍ କିଛି ନାଇଁ। ଆଉ ଗୁଟେ ଛତର୍ ଘର୍ କିନି ବିଲକୁଲ୍ ଖରା ମାସର୍ ଲାଗି ନୁହେଁ। କାଁ କର୍ମା, ତାକତ୍ ନାଇଁ ହେଲେ ତ ବନେଇ ପାରୁ ନାଇଁ ଆମେ। ବନାବାର୍ ତ ତାକତ୍ ନାଇଁ ବେଲେ ସବୁ ସହେବାର୍କେ ପଡ଼ବା। ପହେଲା ମୁଇଁ ଯେନ୍ ରାନ୍ଧୁଥିଲି ସେନ ଆଲବେଷ୍ଟର୍ ଥିଲା, ସେନେ ବି ବହୁତ୍ ଟି ଗରମ୍ ଲାଗୁଥାଏ। ଆଉ ଇଟା ଗୁଟେ ଛତ୍ ଏ, ଇନେ ବି ବହୁତ୍ ଗରମ୍ ଲାଗୁଛେ। ସକାଲୁ ଥଣ୍ଡା ଲାଗ୍ସି ଆଉ ରାତି ଟିକେ ଆରାମ୍ ଲାଗ୍ସି ରୁମ୍ ଥି, ବାକି ଦିନ୍ ଭରିଆ ଯାହା ଲାଗୁଛେ ଯେ କହନି। ଆଉ ଇଆଡ଼େ ଦେଖ, ତାର୍ କିଛି ପନିପରିବା ନାଇନ, ଖାଲି ମସଲା, ପିଆଜ, ଟମାଟର ଦେଇକିରି ଖାଲି ବନାଲା ନମକିନ୍ ସେବେଇ ଉପମାଟା। ଆଉ ନାଇଁ ହେଲେ ଗାଜର, ସିମଲା ମିର୍ଚା, କେତେ କାଣା ଦେଇକିରି ବନାସନ୍, ସବୁ ଖତମ୍ ହେଇଯାଇଛେ। ଆଉ ତାର୍ ବାପା ଗାଜର, ସିମଲା ମିର୍ଚା କିଛି ନାଇଁ ପାଏଲେ, ବେଲେ ଖାଲି ପତାଲ୍ ଘଣ୍ଟା, ଉଇଲ୍ ଦେଇ ଦୁଆ କରି ବନେଇଦେମି କହେଲା। ଆଉ ଏଇଟା କାଟି କୁଟା କରି ବନଉଛେ। ତୁମର୍ନେ ଥିବା ବେଲେ କିନି ଗାଜର, ସିମଲା ମିର୍ଚା ଦେବ, ବହୁତ ବଢ଼ିଆ ହେସି ସେବେଇଥିର୍ ଉପମା। ଅଦା, ଲେସୁନ୍ କୁରିକିରି ଦେଇଛେ ଆମର୍ ନିନି, ତମେ ଠେସିକିରି ୟା କୁରିକିରି ଦେବ। ଆଉ ପିଆଜ, ପତାଲ୍, ସିମଲା ମିର୍ଚା, ଗାଜର, ବିଟ୍, ଯେନ୍ ଯେନ୍ଟା ତୁମର୍ନେ ଥିବା ପନିପରିବା ମାନେ ପକାବ। ଆଉ ବଢ଼ିଆ ଲାଗ୍ସି ଏନ୍ତା ସେବେଇଥିର୍ ଉପମା। ଆଉ ଯାହାକେ ପସନ୍ଦ ଅଛି ଗରମ ମସଲା ନେବ, ନହେଲେ ଚାଟ୍ ମସଲା ଦେବ। ଛୁଆମାନେ ଆମର୍ ଗରମ ମସଲା, ଚାଟ୍ ମସଲା ହଉ, ମ୍ୟାଗି ମସଲା ହଉ, ଯେନ୍ଟା ଥିବା ସେଟା ପକାସନ୍। ଅଦା ଲେସୁନ୍ କୁଚିକିରି ନହେଲେ କୁରିକିରି ଦେସନ୍, ବଢ଼ିଆ ଲାଗ୍ସି। ବୋଇଲେ ଏନ୍ତା ବନାବ। ପହେଲା ତ ନୁନ୍ ଦେଇକିରି ଫୁଟାସନ୍ ଆଉ ପାଏନ୍ ଧୁଇସନ୍ ସେଟାକେ, ଫରେଇ ଫରେଇ ହେସି ସେବେଇଟା। ଆଉ ତାର୍ପରେ ସବୁ ପନିପରିବା ମସଲା ଦେଇକିରି ସେଟାକେ ବନାସନ୍। ବହୁତ ହି ବଢ଼ିଆ ହେସି ନମକିନ୍ ସେବେଇ ଉପମା। ଆଉ ଆଜ୍ ପୁରା ସିମ୍ପଲ୍ ବନେଇଛେ, ଦେଖ, କିଛି ନାଇନ ବୋଇଲେ ଖାଲି ପିଆଜ, ଟମାଟର ଆଉ ମସଲା ଦେଇଛେ। ଆଉ ଛୁଆମାନଙ୍କର୍ ଲାଗି ସକାଲେ ଟିକେ ନାସ୍ତା ଆଉ ସନ୍ଧ୍ୟାକେ ଟିକେ ନାସ୍ତା ଜରୁରୀ ଏ। ହେତ୍କି ସେମାନେ ଭାତ୍ ନାଇଁ ଖାଇଲେ ପଛକେ ଚଲବା, ଆଉ ନାସ୍ତା ଟିକେ ଛୁଆକର୍ ବହୁତ ଜରୁରୀ ଏ। ନାସ୍ତା ଥି ତାକର୍ ମନ୍ ଥିସି ଛୁଆକର୍। ବେଲେ ତାକର୍ ଲାଗି ଅନା ହେଇଥିସି ସୁଜି, ପାସ୍ତା, ସେବେଇ, ମ୍ୟାଗି, ଯେନ୍ ଦିନେ ଯେନ୍ଟା ମନ୍ ଲାଗଲା ବନାସନ୍। ଆଉ ବାକି ବିସ୍କୁଟ୍ ମିକ୍ସଚର୍ ବି ଆନିକି ରଖାହେସି। ଆମେ ଯେତ୍କି ରେସନ୍ ସାମାନ୍ ନା ଆନୁ, ହେତ୍କି ଖାଇବାର୍ ସାମାନ୍ ଆନସୁଁ। ଆଉ ହେଟା ନ ବେଶୀ ଏ ଆମର୍। ରାସନ୍ ସାମାନ୍ ତ ବହୁତ୍ କମ୍ ଲାଗ୍ସି, କାଏଁଯେ ଆମେ ହେତେ ଷ୍ଟାଣ୍ଡାର୍ଡ ଖାନା ତ ଖାଉନି, ବହୁତ୍ ସିମ୍ପଲ୍ ଖାନା ଖାଏସୁଁ। ବେଶୀ ତେଲ୍ ମସଲା ନୁନ୍ ସକର୍ ବି ୟୁଜ୍ ନାଇଁ କରୁଁ। ଆଉ ଛୁଆକର୍ ଲାଗି ଇ ଜିନିଷ୍ ମାନେ ଖାଲି ଲାଗ୍ସି ବେଶୀ। ଆଉ ଦେଖ, ଶକ୍ତି ଅନୁସାରେ ବି ସବୁ ଜିନିଷ୍ ହେସି କହ। ଝନେ କମାବା ଖାଏବାର୍ ଲୋକ୍ ତ ଆମେ ସଭେ ଅଛୁଁ, କମାବାର୍‌କେ ଖାଲି ଝନେ। ବେଲେ ଯେନ୍ତା ହେଲେ ବାହାରୁ ଦୁଇ ପଇସା ଅତ୍କା ଆଉଥିଲେ ଅଲଗା ହିସାବ୍ ସେ ଚଲି ହେସି କହ। ବେଲେ ଆମର୍ ତ ସେ ଭୂତି କରା ଏ କହ। ମଟର୍ ଗାଡ଼ି ଫେର୍ ବୁକିଂ ଚଲବାର୍ ନି ଅଛେ। ବେଲେ ଆମେ ଟିକେ କମ୍ ହିସାବେ ନ ଚଲସୁଁ। ଦେଖେଇ ହେବାର୍ ନୁହେଁ, ଯେନ୍ତା ଆମେ ଚଲସୁଁ ହେନ୍ତା ହିଁ ଦେଖାସୁଁ, ଆମର୍ ରିଅଲ୍ ଲାଇଫ୍ ଏଇଟା। ଆଉ ଆମେ ଭିଡ଼ିଓ ଲାଗି କିଛି ତାର୍ ମାନେ ନୂଆ ଜିନିଷ୍ ନା କରୁଁ କି ଆଜ୍ ଭିଡ଼ିଓ ଥି ଇଟା ଦେଖାମା ଯେ ଇଟା କରସୁଁ, ହେଟା ନା କରୁଁ। ଆମେ ଯେନ୍ତା ଖାଏସୁଁ, ପିଇସୁଁ, ଯେନ୍ତା ରହେସୁଁ, ସେଇ ଜିନିଷଟା ହିଁ ଆମେ ଦେଖାସୁଁ। ଆଉ ଭିଡ଼ିଓ ଲାଗି ଆମେ କେନ୍ସି ଜିନିଷଟା ନା କରୁଁ, କାଏଁଯେ ଯେନ୍ତା ଲୋକର୍ ତାକତ୍ ଅଛେ, ହେନ୍ତା ହିସାବେ ଖାଏବ, ପିଇବ ଆଉ ରହେବ। ଆଉ ଦେଖେଇ ହେମି ବେଲେ ହେତ୍କି ପଇସା ଫେର୍ ଦରକାର୍, ବେଲେ ସେ ଜିନିଷଟା ନାଇଁ ହେଇପାରେ। ଆଉ ପହେଲା ଆମେ ରେସିପି କରୁଥିଲୁ, ହେଥିର୍ ଲାଗି ସେ ରେସିପି ଛାଡ଼ିଦେଲୁ। ସବୁବେଲେ ପଇସା ନାଇଁ ହେଇପାରେ ଯେ ତୁମେ ଜିନିଷ୍ ଘିନି ଆନବ, ବହୁତ ରକମ୍ ରକମ୍ଟା ବନାବ। ବେଲେ ଯେନ୍ଟା ହେଇପାରଲା ସୁଖା ରୁଖା କରି ଆମେ ଚଲସି ଇଟା। ବେଲେ ଦେଖ, ଯେତେବେଲେ ଯାହା ଥିସି ସେନ୍ତା ହିସାବେ ଛୁଆମାନେ ବି କରସନ୍। ଆଉ ହେଇଗଲା ନମକିନ୍ ସୁଜି ଉପମା, ସରି, ସୁଜି କହୁଛି, ସେବେଇ ଉପମା। ଆଉ ଏଥିରେ ଟମାଟୋ ସସ୍, ଚିଲି ସସ୍ ଦେଇ ଦେଇକିରି ଖାଏବେ। ମାହି ଖାଲି ଟମାଟୋ ସସ୍ ଦେବା, ଏମାନେ ଚିଲି ସସ୍ ବି ପକାବେ ଆଉ ଖାଏବେ। ବେଲେ ଏନ୍ତା ବନାସୁଁ ଆମେ। ଚାଲ, ଭିଡ଼ିଓକେ ଇନୁ ରଖୁଁ, ବେଶୀ ଲମ୍ବା ନାଇଁ କରୁଁ। ଲାଇକ୍, ସେୟାର ଅର୍ କମେଣ୍ଟ କରବ। ଯେନ୍ମାନେ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରିନେବ, ବେଲ୍ ଆଇକନ୍‌କେ ଦବାବାଟା ନା ଭୁଲବ। ନୂଆ ନୂଆ ନେକ୍ସଟ ଭିଡ଼ିଓ ଥି ଫିର୍ ଦେଖା ହେବା। ଆଉ ଏଇଟା ସନ୍ଧ୍ୟା ରନ୍ଧା ରୁନ୍ଧି ଫିର୍ ମୋର୍ ଚାଲୁଛେ।